ହାଏ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ଥିବ ବୋଲି, ଆମେ ବି ଭଲ୍ ଅଛୁଁ। ଆଉ ଆଜି ହଉଛେ ଆମର୍ ନୂଆଖାଇ, ଆମର୍ ପଶ୍ଚିମ ଓଡ଼ିଶାର। ତ ସବକେ ମୋର୍ ତରଫରୁ ଆମର୍ ପଶ୍ଚିମ ଓଡ଼ିଶାବାସୀକେ ହ୍ୟାପି ନୂଆଖାଇ, ନୂଆଖାଇର ଅନେକ ଅନେକ ଶୁଭେଚ୍ଛା, ଶୁଭକାମନା। ଆଉ ଆମେ ତ ନାଇଁ ଯାଇ ଗାଁକେ ଏଥର, ଇନେ ହିଁ ଅଛୁ। ମୋର୍ ଛୁଆର ଏକ୍ଜାମ୍ ଅଛେ, ହାଫ୍ ଇୟର୍ଲି ଏକ୍ଜାମ୍। ଆଉ କୁମାର ଜୀକେ ବି ଛୁଟି ନାଇଁ ମିଲି। ତ ନିଜ ନିଜର କର୍ମକ୍ଷେତ୍ରରେ ବିଜି ଆଉ କାଣା କର୍ମା ଆଉ। ଆଉ ଆଜି ଆମେ ଇନେ ନୂଆଖାଇ, ଯେନେ ଥିଲେ ବି ତ ଆମେ ଆମର୍ ନୂଆଖାଇ ତ ମାନମା ଏକା ନା, ହଁ କି ନାଇଁ? ଯାହିଁ ଥିଲେ, ଯେନେ ଥିଲେ ବି ଆମେ ଆମର୍ ଦିନ୍କେ ତ ଭୁଲି ନାଇଁ ପାରୁ, ଯେନେ ଥିଲେ ବି ମାନମା ଆମେ ଆମର୍ ନୂଆଖାଇକେ। ତ ଇନେ ତ ଇଆଡ଼େ ତ ନୂଆ ନାଇଁ ଖାଉନ୍, ଇଟା ମୟୂରଭଞ୍ଜରେ ଆମେ ରହିସୁଁ, ଇଆଡ଼େ ତ ନୂଆ ନାଇଁ ଖାଉନ୍। ଆଉ ଆମେ ଇନେ ନୂଆ ଚୁଡ଼ା ନାଇଁ ମିଲେ, ଏନ୍ତା ଜୁନା ଚୁଡ଼ା ଆନିକରି ଖାଇଦେସୁଁ ନୂଆ ଖାଇଲା ଭଳିଆ। ଆମେ ଇନେ କେନ୍ତା କେନ୍ତା କନୁ, କାଣା କାଣା କନୁ ଯେ ଆପଣମାନକେ ଆଗକେ ଆଗକେ ଦେଖାମି। ଏବେ କରୁଛେଁ ପୂଜା। ପୂଜା କରୁ କରୁ ଲେଟ୍ ହେଇଗଲା, କାଏଁଯେ କି ରାତି ଶୁଇବାର ବି ଲେଟ୍ ହେଇଗଲା। ବାସନ କୁସନ ସବୁ ଧୁଆ ଧୁଇ କରି ଶୁଇନି ତ ରାତି ସବୁ କାମ କରି କରି ବାସି ଜିନିଷ୍ ସବୁ ତ ନାଇଁ ରଖନ୍ ନା, ତ ସବୁ ଧୁଆ ଧୁଇ କରିକି ଶୁଇନି ତ ଉଠଲା ବେଲେ ଲେଟ୍ ହେଇଗଲା। ହେଲେ ବି 5:30କେ ଉଠିନି, 4 ବଜେ ଆଲାରାମ୍ ଦେଇଥିନି, ଉଠିନି 5:30କେ। ସବୁ କାମ ଲେଟ୍ ହେଇଗଲା ଟିକେ। ଆଉ ଦେଖୁନ୍, ଏଇଟା ଭୋଗ ଲଗେଇଦେନି ଠାକୁରଙ୍କୁ। ମୋର୍ ଠାକୁରକୁ ଟିକେ ଦେଖୁନ୍, କେତେ ସୁନ୍ଦର ଫୁଲ ଦେଇକି ସଜେଇ ଦେଇଛେଁ। ଆଜି ବହୁତ ଫୁଲ ମିଲିଥିଲା, ବହୁତ ଖୁସି ଲାଗଲା। ଏଇ ଜାଗାରେ ଅଫିସରୁ ଆଣି ଦେଇଥିଲେ ସବୁ ଫୁଲ। ଏଇନେ କରିଦଉଛେ ସୁଜି ଯନ୍ତନୀ, କାକରା ପିଠା ବନାବାର୍ ଲାଗି। ତାପରେ ଦେଖୁନ୍, ଏଇଟା ମୁଇଁ ବସେଇ ଦେଇଥିନି ଖିରି। ତାପରେ ଇଆଡ଼େ ବନଉଛେଁ ପୁରୀ, ତାର୍ ବି ସବୁ ହଉଛେ ନ କାମ୍। ହେଲେ କୁମାର ଜୀ ତିତଲିକେ ବୁନି ନେଇଥିଲେ, ତ ମୁଇଁ ଜଲ୍ଦି ଜଲ୍ଦି ସବୁ କାମ୍ କରୁଥିନି। ମୁଇଁ ବୁଲେଇ ନଉଛେଁ, ତମେ ବନ ସବୁ ବୋଲିକରି କହିଲେ। ପିଠା ହେଇସାରିଲା ପରେ ଏବେ ଛାନୁଛେଁ ପୁରୀ। ଏକଲା ତ ବନେଇ ନି ହୁଏ ନା, ଛୁଆକେ ଧରିକିରି ବି ଜଣେ କେହି ଗୁଟେ ତ ନିହାତି ଛୁଆ ଗୁଟେକେ ଧରଲେ ଯାଇକି କରିହେବା। ଆଉ ମୁଇଁ ରନ୍ଧା ଘରକେ ଗଲେ ସେ ବି ଯାଏସି। ସକାଲୁ ଏଇଟା ସବୁ ବନେଇ ଦେଇଥିନି, ଆଗ ବନାନି, ପରେ ରେଡ଼ି ହେଇକରି ପୂଜା ପୂଜି କରିଥିନି। ତାପରେ ଦେଖୁନ୍, ଏଇଟା ତରକାରୀ ବନାବାର୍ ଲାଗି ମସଲା ଇଏ କରିଦେଉଛେଁ। ଘୁଘୁନି ବନାବାର୍ ଲାଗି ମଟର ତରକାରୀ। ଦେଖୁନ୍, ସବୁ ରେଡ଼ି ହେଇଗଲା, କାକରା ପିଠା, ପୁରୀ, ଖିରି ଆଉ ମଟର ତରକାରୀ। ତାପରେ କୁମାର ଜୀ ଏନେ ଆମର୍ ଗୋଡ଼ ଧୋଉଛନ୍। ଆମର୍ ଆଡ଼େ ଛୁଆମାନକେ ଏନ୍ତା ଗୋରସେ ଗୋଡ଼ ଧୋଇସନ୍ ବଡ଼ ଲୋକମାନେ। କୁମାର ଜୀ ଧୋଇ ସାରଲେ, ତାପରେ ଏବେ ମୁଇଁ ଧୋଇଛେଁ। ଆଉ ମୁଇଁ ଧୋଇଲା ବେଲେ ଦେଖୁନ୍, ପଛଆଡ଼େ ତିତଲି କେନ୍ତା ଚୁଟି ଟାଣୁଥିଲା ମୋରଟା। କ୍ଲିପ୍ ଘିଚୁଥିଲା, କ୍ଲିପ୍ ମାଗୁଥିଲା ମତେ ଏଇଟା। କ୍ଲିପ୍ ଖୋଲୁଥିଲା। ତାପରେ ତିତଲିକେ ଗୋଡ଼ ଧୋଇମି, ନାଇଁ। ତାପରେ ଦେଖୁନ୍, ଆମେ ନୂଆ ଚୁଡ଼ା ତ ନାଇଁ ସେ, ଏଇଟା ଜୁନା ଚୁଡ଼ା ଏକାନ, ନଡ଼ିଆ ଆଉ ଗୁଡ଼ ଦେଇକିରି ମୁଇଁ ବନେଇ ଦେଇଥିନି, ଯେନ୍ତା ନୂଆ ଖାଇସନ୍, ଯେନ୍ତା ବନେଇକରି ଚୁଡ଼ା, ହେନ୍ତା ପ୍ରସାଦ ଭଳିଆ ଖାଉଛୁଁ ଆଉ। ଆଉ ତିତଲି ଦେଖୁନ୍, ଏନେ ମୁଇଁ ରଖିଦେଇଥିନି କ୍ୟାମେରା ଯେ, ସେ ସାମ୍ନାକେ ଯାଇକି ଠିଆ ଉଠୁଛି, ମୋବାଇଲ୍ ରଖିଦେଇଥିନି। ତାଟା ଦେଖି ଦେଖି ହସୁଛି। ମସ୍ତି କରୁଛି ତିତଲି। ତାପରେ ପ୍ଲେଟ୍ ରେଡ଼ି କରିଦେନି ଏନେ ଖାଇବାର୍ ଲାଗି। ଫୋନ୍ରେ କଥା ହେଉଛନ୍। ଆଉ ଆଜି ନୂଆଖାଇ ଦିନେ ବି ତାକର୍ ଛୁଟି ନାଇଁ ଥାଏ, ସେଣ୍ଟ୍ରାଲ ଗଭର୍ନମେଣ୍ଟ ଜାନିଛନ୍, ଛୁଟି ହିଁ ନାଇଁ ମିଲେ କିଛି OPAରେ। ଆଉ ସେ ଅଫିସ୍ ଯାଇଥିଲେ, ଆଉ ଫେର୍ ମଝିରେ ମୁଇଁ ଡାକ୍ନି ତ ଆସିଥିଲେ। ଆଉ ଏକ୍ଲା ସବୁ ମୁଇଁ ନିଜେ ବନେଇଛେନ, ଖାଲି ତାମାନେ ପିଆଜ ରସୁନ୍ ଟିକେ ଛଡ଼େଇ ଦେଲେ, ଆଉ ମୁଇଁ ସବୁ ନିଜେ ବନେଇଛେଁ। ମୋର୍ ତିତିଲି ମାମାର ଖାଇବା ଷ୍ଟାଇଲ୍ ଦେଖୁନ୍, ଚାମୁଚ୍ରେ ନେଇକି ସେ ହାତରେ ରଖ୍ସି ଆଉ ଖାଇସି। ତାପରେ ଚିପ୍ସ ଫ୍ରାଏ କରିଛେଁ, ଡାଲି ବସେଇ ଦେଇଛେଁ, ଆଉ ମଟନ୍ ବନା ହଉଛେ, ଆଉ ଭାତ ହେଇଗଲାନ। ସବୁ କିଛି ଶିଖିଛେଁ। ତିତିଲି ବହୁତ ହଇରାଣ କରୁଥିଲା ନା, ବହୁତ ଲେଟ୍ ହେଇଗଲା ବନାବାରଟା। ତାପରେ ଦେଖୁନ୍, ଏନେ ମୁଇଁ ଦେଇଦେନି କୁମାର ଜି କେ ଖାଇବାର୍ ଲାଗି। ବହୁତ ଟାଇମ୍ ହେଇଯାଇଥିଲାନ, 4ଟା ହେଇଯାଇଥିଲାନ ଖାଇଲା ବେଲେ। ରନ୍ଧା ତ ମୁଇଁ 2ଟାରେ ଆରମ୍ଭ କନି, ତିତିଲି ଶୋଇଲା ପରେ ଯାଇକରି। ତାପରେ ଦେଖୁନ୍, ଇଟା ଥାଲି ସଜେଇ ଦେଇଛେଁ ମୁଇଁ। ଦେଖୁନ୍, ଏଟା ଟିଫିନ୍ରେ ପ୍ୟାକ୍ କରିଦେଇଛେଁ। ଆମର୍ ଘରେ ଦିଦି ଜଣେ କାମ୍ କରସନ୍, ବାସନ୍ କୁସନ୍ ଧୁଆ ଧୁଇ କରିଦେସନ୍, ତାଙ୍କର୍ ଲାଗି ଏଟା ଟିଫିନ୍ ପ୍ୟାକ୍ କରିଦେଇଛେଁ। ଆଉ ଦେଖୁନ୍, ଏବେ ଦି ଭାଇ ଭଉଣୀ ଏଟା ଯାଉଛନ୍ ବୁଲି, ବୁଲବାର୍ ଲାଗି ବହୁତ ଆଗେ ଆଗେ ତିତିଲି ରାନୀ। ତାପରେ ଦେଖୁନ୍, ଫଟୋ ମାନେ ଦେଇ ଦେଇଛେଁ ନୂଆଖାଇ ପିକ୍। ତ ଫ୍ରେଣ୍ଡସ୍, ଇଟା ଥିଲା ଆମର୍ ନୂଆଖାଇର ଗୁଟେ ଛୋଟିଆ ଭିଡ଼ିଓ। ବାହାରେ ରହିକରି ବି ଆମେ ଆମର୍ ନୂଆଖାଇକେ ମାନିଛୁଁ। ତ ଆଶା କରିଛେଁ ଆପଣମାନକେ ଭିଡ଼ିଓଟା ଭଲ୍ ଲାଗ୍ବା। ତ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଟାଟା, bye bye, see you, thank you for watching.